ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନକେ ମୋର୍ ନ୍ୟୁ ବ୍ଲଗ୍କେ ସ୍ୱାଗତ କରୁଛେଁ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ତ ଶ୍ରାବଣ ମାସ ତ ଏଟା ସରି ଆସୁଛେ ନ, ରାଖୀ ଆସ୍ବା ଇହାଦେ, ରାଖୀ ସରଲେ ଶ୍ରାବଣ ବି ସରିଯିବା, ତାପରେ ଆସିଯିବା ଆମର୍ ନୂଆଖାଇ ପର୍ବ। ତ ଏଟା ଦେଖୁନ୍, ବର୍ଷା ତ ଟୋଟାଲି ଛାଡ଼ବାର୍ ଲାଗି ଇଚ୍ଛା ବି ନାଇଁ କରବାର୍। ଆର୍ କାଲି ଆମର୍ ତିଲ୍ ଥିଲା, ସରିଗଲା। ଆଉ ଏଇଟା ଦେଖ, କପଡ଼ା ଅଧା ଶୁଖିଥିଲା, ଅଧା ନି ଶୁଖିଥାଇ। ତ ଏଇଟା ମୁଇଁ ଶୁଖେଇ ଆନିଥିନି, ସକାଳୁ ଟିକେ ଖରା କରୁଥିଲା କିନି, ତ ଖରା କରୁଥିଲା ଯେ ଶୁଖେଇ ଆନିଥିନି। ଏଇଟା ଫେର୍ ଅନ୍ଧାର କରି ବାଦଲ୍ ପାଗ କରି ଆସିନ, ଫେର୍ ବର୍ଷା ହେଇପାରେ। ତ ଯେନ୍ଟା ଶୁଖଲାଟା ମୁଇଁ ଘିଚି ନେସି ଆର୍ ବାକିଟା ଥିବା। ଘରେ ହେଲେ କଞ୍ଚାଟା ଶୁଖାଟା ବୋଇଲେ କଞ୍ଚା ଯେନ୍ଟା ଥିବା, ଓଦା ଥିବାଟା, ତାକେ କେତେ ହେଲେ ଭିତରେ ଭରିଥିବ, ଯେତେ ଶୁଖବା ହେତେ ଶୁଖବା। ବର୍ଷା ହେଲେ ତ ଭିଜିଯିବା, ବର୍ଷା ନି ହେଲେ ଏନ୍ତା ପବନ ଥି ବି ଶୁଖୁଥିବା ବୋଲିକରି ମୁଇଁ ଛାଡ଼ିଦେମି। ଇଟା କିନ୍ତୁ ମୁଇଁ ଗାଧେଇ ଗୁଧା କରି କପଡ଼ା କପଡ଼ି ଯେନ୍ଟା ସବୁଆଡ଼େ ଶୁଖାନି, ତାପରେ ମୁଇଁ ବନେଇ ଦେସି ଚାହା। ଆଉ ମୁଇଁ ଟିଫିନ୍ ନି ବନେଇନ, କାଏଁ ଯେ ବୋଇଲେ ବାବୁ ଖାଇଦେଲାନ ବିସ୍କୁଟ୍ ଫିସ୍କୁଟ୍, ଆଉ ଏକଲା ବନାବାର୍ ଲାଗି କଦରା ଲାଗ୍ସି। ତ ଇଟା ମୁଇଁ ଚାହା ବନେଇ ରଖି ଯାଏସି। ଖା, ଖା, ଥଣ୍ଡା କରି ଖା। ଖା, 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 ଖା। ଥଣ୍ଡା କରିଦେଛେ, ଥଣ୍ଡା କରିଦେଛେ। ଖା, ନା, ନା। ଖା, ଖା। ଖା, ହଁ। ଫୁକି ଫୁକି ଖା। ତ ଏଟା ଚାହା ଚୁ ପିଇ ସାରିଲାକେ ବାବୁ ପଲେଇଗଲା ସେଣ୍ଟର୍କେ। ସେଣ୍ଟର୍ ବୋଇଲେ ସ୍କୁଲ୍ ତ ଛୁଟି ଥିଲା, ଏଟା ସେଣ୍ଟର୍କେ ପଲେଇଗଲା କି ହେତ୍କି ମୁଇଁ ଫଟାଫଟ୍ ଏଟା ମୋର୍ କାମ୍ ସରେଇଦେସିନି, ଯେନ୍ଟା ମୁଇଁ ଡେଲି କାମ୍ କରସି। ଆଉ ଏଟା ମୁଇଁ ପେନ୍ ଛିନି ଦଉଛେଁ, ନାନାଟା ବି ଛିନି ଦଉଛେଁ, ମୋରଟା ବି ଛିନିଛେଁ। ନାନା ସେ ଫୁଲଦାନୀ ଆଡ଼େ ଯାଇଛନ୍ ଯେ ଦୁକାନ୍ କାମ୍ ଚାଲୁଛେ ଯେ ହେଥିର୍ ଲାଗି ଏଟା ଦୁଇ ଲୋକଟା ଛିନି ଦଉଛେଁ। ଇଆଡ଼େ ମୁଇଁ କିନି ଚଉଲ୍ ଲଗେଇ ଦେଇଛେଁ ଆଉ ପେନ୍ ପୁନା ବି ଛିନି ସାରିନିନ। ଆଉ ଟାଇମ୍ ହେଇଗଲାନ 10:30। ତ ଏଟା କିନି ମୁଇଁ ଫଟାଫଟ୍ କିନି କପଡ଼ା ଲତା ଚଉଚି ଦଉଥିସି। ଆଉ ବର୍ଷା ଟିକେ ଟିକେ ଅନ୍ଧାର କରି ଅଛି ଯେ କପଡ଼ା ଶୁଖଲାଟା ମାନେ ସବୁ ଘିଚି ଆନୁଛେଁ, ଆଉ ଅଧା ଚଉତୁଛେଁ, ଅଧା ରଖୁଛେଁ। ହେନ୍ତା କରି କରି ଅଧା କପଡ଼ା ଅଛେ ତାଲି, ନି ସରବାର୍ ତାଲି। ତେଲ୍ ଘରିଆ ଇଟା କପଡ଼ା ଆର୍କେ ବରନ୍ ବାଟେ ପଡ଼ିଛେ ହେନ୍ତା ବି। ଆର୍ ଏତା ବିଛେଇ କରିଥିଲେ ବି ମତେ ଭଲ୍ ନାଇଁ ଲାଗେ, ତ ମୁଇଁ ଇଟା ଯେତେ ଘିଚି ଆନ୍ଲାଟା ସବୁ ଗୁଟେ ଗୁଟେ କରି ଶୁଖେଇ କରି ରଖିଦଉଛେଁ। ଆରୁ ବାକିଟା ଚଉତି ଚୁତା କରି ରଖିଦଉଛେଁ ହେନ୍ତା। ଆରୁ କାଣା ଏବେ କିନି ସବୁ ବାବୁ ଥିଲା ବେଲେ କିଛି କରି ନି ହୁଏ, ଆସିଲେ କିନି କପଡ଼ା ଲତା ଥି ଉଣ୍ଡି କରି ପଡ଼ିଥିସି, ହେଥିର୍ ଲାଗି ମୁଇଁ ଇଟା ଜଲ୍ଦି ଫଟାଫଟ୍ କରିଦେସି, ତାପରେ ମୁଇଁ ଯିମି ବାବୁକେ ଆନି। ଆରୁ ତ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା ଯେ କହେବେ, ଆଉ ମତେ ଟିକେ ସପୋର୍ଟ କରବେ, ଆଉ ମୋର୍ ଚ୍ୟାନେଲ୍କେ ଲାଇକ୍ ସବସ୍କ୍ରାଇବ୍ କରବାଟା ଟୋଟାଲି ନି ଭୁଲବେ। ଦେଖୁନ୍, ମୁଇଁ ପୁରା କପଡ଼ା ଅଧା ଭାଗ ପୁରା ସରିଗଲାନ ମୋରଟା। ତାପରେ ଅଧା ଅଛେ ତାଲି। ଆଜି ସକାଳ ଠାରୁ ଏଖା ବାଦଲ୍ ପାଗ କରିଛେ, ବାକି ବର୍ଷା ବୁର୍ଷି ନି ହେବା। ଯାହା ହେଲେ ବର୍ଷା ଟିକେ ନି କରି କପଡ଼ା ଲତା ଶୁଖିଗଲା, ନି ତ କପଡ଼ା ଲତା ନି ଶୁଖିଲେ ବିତବିତା ଲାଗ୍ସି। କେତେ ହେଲେ କପଡ଼ା ଶୁଖାବା ଜାଗା ଥିଲେ ହେଲେ ବି ବାକି ଟିକେ ଅଲଗା ସେଣ୍ଟ୍ ନି ଦେସି କେଁ, ଘରେ ଶୁଖାଲାଟା? ତ ଖରାରେ ଶୁଖାଲେ ଟିକେ ଭଲ୍ ଲାଗ୍ସି। ଆରୁ ନି ଶୁଖିଥିଲେ ତ ଗୁଟେ କାମ୍କେ ଡବଲ୍ କାମ୍ କରବାକେ ପଡ଼୍ସି ଏଖା, ତ ସେଥିର୍ ଲାଗି ଶୁଖିଗଲା ଯେ ଭଲ୍ ଲାଗଲା। ଆଉ ଏଟା ମୁଇଁ ରଖି ରୁଖା ଦେସି, ତାପରେ ମୁଇଁ କାବ୍ୟାଂଶକେ ଆନି ଯିମି ସେଣ୍ଟର୍।